Hello friends, welcome back to my channel. ତ ଆଜି ଆମେ ବନାମା ପନିରର ଗୁଟେ ୟୁନିକ୍ ରେସିପିଟେ। ଇଟା ହଉଛେ କଶ୍ମୀରୀ ଷ୍ଟାଇଲ୍ ପନିର ମେଥି ଚମନ। ଇ ରେସିପିକେ ବନାବାର୍ ଲାଗି ଦେଖୁନ୍, ମୁଇଁ ଇଠାନେ ପନିରକେ କ୍ୟୁବ୍ ସାଇଜରେ କଟ୍ କରି ଦେଇଛେଁ। ଇତାକେ ଆମେ ତାୱାରେ ଟିକିଏ ଫ୍ରାଏ କରିଦେମା, ଗୋଲ୍ଡେନ୍ ବ୍ରାଉନ୍ ହେବା ତକ୍ ଟିକେ ଫ୍ରାଏ କରିଦେମା। ମେଥି ସବୁଦିନେ ତ ମିଲେନି, ଶୀତ୍ ଦିନେ ବହୁତ ମିଲସି। ତ ଇ ରେସିପି ଆପଣ ଶୀତ୍ ଦିନେ ବନେଇ ପାରବେ ଆଉ ବହୁତ ଟେଷ୍ଟି ଲାଗ୍ସି ଇ ରେସିପିଟା। ଥରେ ବନେଇକିରି ଦେଖିବେ। ପନିରକେ ଏନ୍ତା ଭାଜିଦେମା ଭଲସେ। ତାରପରେ ଆମେ 1 କପ୍ ପାଣି ଦେଇଦେମା ପ୍ୟାନ୍ରେ। ପାଣିରେ ଟିକେ ଲୁଣ ପକେଇଦେମା ଆଉ ଏଟାକେ ଗରମ କରିଦେମା। ପାଣି ଭଲସେ ଫୁଟିଗଲା ପରେ ଇଟାକେ ଆମେ ପନିର ଯେନ୍ ଭାଜିକି ରଖିଥିଲା, ସେଥିରେ ପକେଇଦେମା, ତାକି ପନିରଟା ଜଲ୍ଦି ସଫ୍ଟ ହେଇଯିବା ଆଉ ବହୁତ ଟେଷ୍ଟି ଲାଗ୍ବା। ତାରପରେ ଆମେ ସେହି ପ୍ୟାନ୍ରେ ଆଉ ଟିକେ ପାଣି ଗରମ କରିକିରି ସେଥିରେ ଟିକେ କାଜୁ ପକାମା। ମୁଇଁ ଇଠାନେ କଞ୍ଚା ମିର୍ଚା ଦୁଇଟା ପକେଇଦେମି। ତାରପରେ ଇଠାନେ ଦୁଇଟା ପିଆଜକେ କାଟିକି ରଖିଥିଲି, ସେଟାକେ ବି ପକେଇଦେମି। ଇଟାକେ ଆମେ ଭଲ୍ କରି ଟିକେ ସିଝବାର୍ ଲାଗି ଛାଡ଼ିଦେମା। ଇଟା ସିଝିଗଲା ପରେ ଆମେ ଇଟାକେ ଫାଇନ୍ ପେଷ୍ଟ କରିଦେମା। ଦେଖୁନ୍, ଏଠାନେ ମସଲା ରେଡ଼ି ହେଇଗଲାନ ଆମର୍। ତାରପରେ ଦେଖୁନ୍, ଏଠାନେ ମୁଇଁ ଫ୍ରେଶ୍ ମେଥି ପତ୍ତା ନେଇଯାଇଛେଁ। ଇଟାକେ ଭଲ୍ କରି ବାଛିଦେମା। ମେଥି ପତରକେ ଭଲ୍ କରି ବାଛି କରି ଧୁଇଦେବେ। ତାରପରେ ଏଠାନେ ମୁଇଁ ପ୍ୟାନ୍ରେ 2 ଚାମଚ ତେଲ୍ ଗରମ କରିଦେଇଥିଲି। ତେଲ୍ ଗରମ ହେଇସାରିଲା ପରେ ଲେସୁନକେ ପକେଇଦେମା ଆଉ ଏଟାକେ ଟିକେ ଭାଜିଦେମା ଭଲ୍ କରି। ଲେସୁନ୍ ଭଲ୍ କରି ଭାଜି ହେଇସାରିଲା ପରେ ଆମେ ମେଥି ଶାଗ୍କେ ଯେନ୍ କାଟିକି ରଖିଥିଲା, ସେଟାକେ ପକେଇଦେମା। ମେଥି ଶାଗ୍କେ ଟିକେ ଭଲ୍ କରି ଭାଜବେ, ନାହେଲେ ଇଟା ପିତା ପିତା ଲାଗ୍ସି। ତେଲରେ ଟିକେ ଭଲ୍ କରି ଫ୍ରାଏ ହେଇଗଲେ ଇତାର ଟେଷ୍ଟଟା ବଢ଼ିଆ ଆସ୍ବା। ମେଥି ଶାଗ୍ ଭଲସେ ଭାଜି ହେଇଗଲା ପରେ ଆମେ ଏଠାନେ ହଲ୍ଦି ପାଉଡର ପକେଇଦେମା। ତାରପରେ ଆମେ ଏଠାନେ କଲର୍ ମିର୍ଚା ଗୁଣ୍ଡ ପକେଇଦେମା, ଟିକେ ଭଲ୍ କଲର୍ ଆସ୍ବା ବୋଲି। ତାରପରେ ଆମେ ଯେନ୍ ବନେଇକି ରଖିଥିଲା କାଜୁର ପେଷ୍ଟ, ସେଟାକେ ପକେଇଦେମା। ଆଉ ଏଟାକେ ଆମେ ମିଡ଼ିୟମ୍ ଫ୍ଲେମ୍ରେ ଭଲ୍ କରି ଭାଜିଦେମା। ତାରପରେ ଆମେ ଏଠାନେ ସ୍ୱାଦ ଅନୁସାରେ ଲୁଣ ପକେଇଦେମା। ଟିକେ ଧନିଆ ପାଉଡର ପକେଇଦେମା। ତାର୍ ପରେ ଆମେ ଏଠାନେ 2 ବଡ଼ ଚାମଚ ଫ୍ରେଶ୍ କ୍ରିମ୍ ପକେଇଦେମା। ଆପଣଙ୍କର ପାଖେ ଯଦି ଫ୍ରେଶ୍ କ୍ରିମ୍ ନାଇଁନ ବେଲେ ଟିକେ କ୍ଷୀର ପକେଇଦେବେ 2-3 ଚାମଚ। ତାର୍ ପରେ ଆମେ ଏଠାନେ ଯେନ୍ ଭାଜି କରି ରଖିଥିଲା ପନିରକେ ପକେଇଦେମା ସବୁ। ଦେଖୁନ୍ କେନ୍ତା ଦିଶୁଛେ ଇତାର ଲୁକ୍ସ, ବହୁତ ଡିଲିସିୟସ୍ ଲାଗୁଛେ ନା? ଆପଣଙ୍କୁ ଯଦି ମୋର୍ ରେସିପି ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ।